ଆହା, କଷ୍ଟ ହଉ, ତାର ଜୀବନ ବି ଏକା, ଆମର ଜୀବନ ବି ଏକା। ତୁମକେ ଏଇଟା କେରେ କେନ୍ତା ଦଉଛନ୍ ଯେ ମୁଇଁ ତ ଆସାମେ ଇନ ତୁମର କହୁଛେଁ ୟାର। କହିଦଉ ବାବୁ, ମତେ କହେଲା। ହଁ, ହେଟା ତ କହୁଛେଁ ମୁଇଁ। ମା ମରି ନି ଯା, ସେ କହିଦେଲେ ବି। ହଁ, ହେଲା। ମା କେ ନିନ୍ଦା ହେଲେ ଟିକେ ଦୁଃଖ ଲାଗଲା ଯେ, ଏତ୍କି ନାଇଁ କହେବାର କଥା, ପାସ୍କେ ଆସିକରି ଜନେଇକରି ଯାଇଥିତା। ହଁ, ମୁଁ ମା ବିଷୟରେ ଦେଖିଛି। କିଛି ନାଇଁ କରିବୁ, ଟାଉନ ନାଇଁ କରିଥ, ହଉ ଭାଇ ନାଇଁ କରିଥ, କିଛି ନାଇଁ। ଜୀବନ ବାଟେ ନି, ସେ ପଶୁ ହେ, କି? ବଡ଼ ପଶୁ ହେ। ହେଲେ ମା ଜିଦ୍ କରିଥିଲା ଯେ ଏଇ ନି କରେ ବେଟା, ନାଇଁ ହେଲେ କର୍ମା ହିଁ କହେବା, କି? କହେବାଟେ କର୍ ତୁଇ ଯେ, ମୁଇଁ ତତେ ଶରଣ ମାଗୁଛି। ମାଙ୍କର ବାନା ସବୁଦିନ ଉଡୁଥାଉ ଏନ୍ତା। ହେଟାକେ ହାତ କି ଗୋଡ଼ ଗୁଟେ, ଏ ମା, ହାତ କି ଗୋଡ଼ ଗୁଟେ ପକେଇ ଦେ ତୁଇ, ମାକେ କହି କରି, ମୁଇଁ ତତେ ହେତେ କରପତ୍ର ଯୋଡ଼ିବି। ବେଟା, ହେତେ ବି ନି କରୁ ରେ, ସେ ତାର ସଙ୍ଗେ ଆସିକି ପାପ ତ ଲାଗଲା। ହେଲା ମା, ଆର୍ ନା କହ। ଆହା, ଥାଉ, ଥାଉ, ସେ ଭଲ୍ ହେଇକରି ଆଉ ଟିକେ ଉପରକେ ଉଠିବ କହୁ ତ, ବାନା ଉଡୁଥାଉ। ମାଙ୍କର ବାନା। ମୁଇଁ ହେ କଥା ଶୁନଲି, ମତେ ଦୁଃଖ ଲାଗଲା ୟାର। ଦୁଃଖ ଲାଗଲା। ଇଟା କହିଛେ ସେ କଥା। ସକାଲୁ ବି ବାହାରଲୁ ନ, ମା କହୁ ତ। ଜିନ୍ ଜିନ୍ ମାନେ ମା କେ ନିନ୍ଦା କରୁଛନ୍, ସେ ମା ସେଟା ବୁଝବା। ବାବୁ ଦେଖିଛ କି ନି? ହଁ, ଦେଖିଛି। ମା ଏନ୍ତା ଦେଖିଗଲେ ଛୁଆ କଥା କହି। ହଁ, କହୁ ସାମନେ, ମାଙ୍କର ସାମନେ ଅଛେ। ମୁଇଁ ତ ନିଜେ ପଚରୁଛେ। କାଁ ହେଲା ଯେ ବିରୋଧ କରବେ ସେମାନେ? ଦେଖିକରି ଆସୁନ୍ ଆର୍ ଦେଖିକରି ଚାଲ। ଇନ ଦେଖବେ ଆର୍ ସେ ଡାକ୍ତର ମାନେ କହିପାରବେ ଭଲ୍ ଆଏ କି ମନ୍ଦ ଆଏ ଯେ। ଡାକ୍ତର ମାନେ ହେଇଛନ୍ ଯେ ସବୁ ଖାଲି ଛିଦ୍ର ଗାଉଛ ତୁମେ। ସେନ ସେ ବାବଦେ ସେ ଆଜ୍ଞା ଘରେ ଆସୁନ୍, ଦେଖି ଇନ ଦେଖବେ ଭଲ୍ ଆଏ କି ମନ୍ଦ ଆଏ, ତାପରେ ସେ ଚକ୍ରାନ୍ତ ତୁମେ ସେ କରିପାରବେ ସେନ। କି ଖରାପ କହୁଛେଁ କହ? ସେ ଯେ ଡକ୍ଟରଟା କହୁଛନ୍, ସେ ଡକ୍ଟରଟା ଆସିକରି ଇନ ଉପସ୍ଥିତ ହୁଅ, ଆର୍ ତାପରେ ତୁମେ ଯେନ୍ଟା କରବାର ଅଛେ ତୁମେ କରବେ, ଭଲ୍ ଆଏ କି ମନ୍ଦ ଆଏ ଯେ। ଆମେ ମାନେ ବି ତ ଦେଖୁଛୁଁ ଆଜ୍ଞା, ଅନେକ ବ୍ୟକ୍ତି ମାନେ, ଭକ୍ତ ମାନେ ଆଉଛନ୍, ଭଲ୍ ହେଇକରି ଯାଉଛନ୍। ଯାଉଛନ୍। ଆମର ଆଖି ଦେଖୁଛୁଁ। ଆର୍ ସେ ଗୁଟେ ଡକ୍ଟରଟେ ହେଇଛେ, ସେ ବଦନାମ ଦେବା ଖାଲି ଚାହିଁଛି। ହଁ, ତୁମେ ଡାକ୍ତର ହେଇଛ ଯେ, ତୁମେ ଫିସ୍ ନେଉଛ, ଫେରି ବେମାରୀକେ ବନ୍ଦ କରି ନା ପାରବାର୍। ଆର୍ ତୁମେ ଯଦି କହେଲା ବେଲେ ଇନ ଗୁଟେ ଜିନିଷଟେ ହେଲା ବେଲେ ତୁମେ ଇନ ବଦନାମ କରୁଛ ତୁମେ। କାଁ ହେଲା, ସରକାର ଦରମା ବି ନା କର ଆର୍ ମେଲା ଦେଖ ତ ତୁମେ, ଦେଖମା କେନ୍ତା ଶିଖିଛ ଯେ? ଆଜ୍ଞା, ଇ ମାତା ଯେନ୍ ଦେଖୁଛନ୍, ପଇସା ପତର ଲାଗୁଛେ ଭେଲ ଆଜ୍ଞା? ଗୁଟେ ନାଇଁ, ଗୁଟେ ନାଇଁ, ଚାନ୍ଦି ଗୁଟେ ବି ନାଇଁ ନେବା। ଖାଲି ଫୁଲଟେ ଆରୁ ସେନ୍ଦୁର ଟିକେ, ନଡ଼ିଆ ଗୁଟେ ବନେ କରୁଛ। ତୁମେ କରିପାରବ କାଁ ଡାକ୍ତର ମାନେ କହ ତ? ଲୋକଙ୍କର ବିଶ୍ୱାସ ନାଇଁ ଥିଲେ ଏତେ ଭିଡ଼, ଏତେ ହଁ। କେତେ ହଜାର ହଜାର ଲୋକ ଅଛନ୍, 14,000, 15,000 ଅଛେ ଦିନକ। ତୁମେ କରିପାରୁଛ କାଁ କହ ତ ଡାକ୍ତର ମାନେ ଆଇକରି? ବାବୁ ହେ ପରା ଯେନ୍ ଆମେ ବଢ଼ିଆ। କେନ୍ ଅଛନ୍ ଆଜ୍ଞା ଆପଣ? ହଲ୍ଦିପାଲି। କେନ୍ ହଲ୍ଦିପାଲି ଆଜ୍ଞା? ସହେଲା ହଲ୍ଦି। ଆପଣ ସହେଲା ହଲ୍ଦିପାଲି ରହୁଛନ୍। ହଁ, ପେସେଣ୍ଟ ଚାଲବା, ଆମ ଡାକ୍ତର। କାଣା ସେ ମାଙ୍କର କାଣା ହେଇଛେ? ଅଣ୍ଟା ପଡ଼ିଯାଇଛେ। ଡକ୍ଟରକେ ଦେଖେଇଛନ୍? ହଁ। ଡକ୍ଟର ମାନେ କେଁ ବୋଇଲେ ଆଜ୍ଞା? ଓ, କେନ୍ତା କି ବୋଲେ ନସ୍ ଦବିଛେ କି କାଣା ବୋଲଛେ, ହେନ୍ତା ତ ବେମାରୀ ଫେମାରୀ ଇତ୍ୟାଦି। ଏଇଟାନକେ ଆସିକରି ମାକେ ଦେଖାଲେ ନ ଫେର୍? ନାଇଁ, ଦେଖ ପରେ ଏଇଟା ଚାଲୁ ପରେ ବୁଝି। ପ୍ରେଜେଣ୍ଟ ଅଛନ୍। ମନା କରାହେଇଛି। ଯେତେ ମତେ ମୋର କହିବାର କଥା ଶୁଣ। ଆମେ ତ, ମୁଇଁ ବି ଯାଉଛେଁ, ତୁମେ ବି ଯାଉଛ। ତ ଆମର ଗୋଡ଼ ପଡ଼ି ଯାଉଛେ, ଆମର ଜିଭ୍ ନି ଲେହେଟୁଛେ। କେ କଥା କହି ନି ପାରବା। ହଏ, ଜିଭ୍ ନି କଥା କହି ନି ପାରବା। ଆମେ ରଙ୍ଗି ରଙ୍ଗି ଯାଉଛୁ। ଚାଲି ନି ପାରବା। ତ ଆମେ କାନେ ଶୁନି ନି ପାରୁଛୁ। ଆମର ଚକ୍ଷୁ ବି ନି ଦିଶୁଛୁ। ତ ଇ ଜିନିଷ୍ ମାନେ ଇ ମାଙ୍କର କରିପାରୁଁ, ହଉଛନ୍। ସମସ୍ତେ ତ ଭଲ ଅଛନ୍। ମାନେ ଆପଣ ଡକ୍ଟର ଆଜ୍ଞା ଯେନ୍ ଆଜ୍ଞା କହୁଛନ୍, ସେଟା ଆଜ୍ଞା ଜାନବାର କଥା ଯେ ଯେନ୍ ପେସେଣ୍ଟ ଛୁଆ 10 ବରଷ, 15 ବରଷ ହେଲା, ସେ କଥା କହି ନି ପାରେ, ଡକ୍ଟରଖାନା ବୁଲେ ବୁଲେ ସେମାନେ ହାରି ଯାଇଥିଲେ ନ, ସେଥିର୍ ଲାଗି ସେ ଛୁଆର ଟୁଣମୁଣ ଫୁଟି ନଥିଲେ ଯେ ମାଙ୍କର ପାଖକେ ଯେତେବେଲେ ଆନଲେ ସେ ଛୁଆକେ, ତ ମା ଦୟା କଲେ ସେ ଛୁଆର ପ୍ରତି, ଆର୍ ସେ ଛୁଆକେ କିଛି ଆଶୀର୍ବାଦ ଦେଲେ, ସେ ଛୁଆର ଟୁଣମୁଣ ଫୁଟଲା। ତ ସାଇନ୍ସ ଯେ ଯିବା ଡେଭଲପମେଣ୍ଟ, ତ ସେ ଡକ୍ଟର ମାନେ କାହିଁକି ସେ ଛୁଆକେ ରେଫର କରିଥିଲେ ଯାଉଥିଲେ ବମ୍ବେ, ଦିଲ୍ଲୀ, କଲିକତା? ଆପଣ କହୁଛନ୍ ଡକ୍ଟର ଆଜ୍ଞା, ଯେନ୍ ଆଜ୍ଞା କହୁଛନ୍, କାହିଁକି ରେଫର କରିଥିଲେ ଯାଉଥିଲେ? ଯଦି ଆପଣକେ ବିଶ୍ୱାସ ନି ଲାଗ୍ବାର, ମାର୍ ପାଖକେ ଆସୁନ୍। ଦେଖିକରି ଯାଉନ୍। ଦେଖିକରି ଯାଉନ୍। ତାକର ଯେନ୍ଟା ଅସୁବିଧା ଅଛେ, ତାକର ଯେନ୍ ପାର୍ଟ ପଡ଼ି ନାଇଁ ଥେ, ଆପଣ ମା'ଙ୍କ ଆଶୀର୍ବାଦରୁ ସେ ପାର୍ଟ ନେଇକରି ଯାଉନ୍, ଆର୍ ସେ ପେସେଣ୍ଟ ମାନଙ୍କୁ ଭଲ୍ କରୁନ୍। ନି, ଆଜ୍ ବେଟା, ଜିଦ୍ କା ଜିଦ୍ କରିଦେସେ। ମୋର୍ ନ ସତୀ ମା ଅଛେ, ଏଟା ସତୀ କରିଦେସେ, ନି କହେଲା ଏଟା। ମାକେ ଦୁଃଖ ଲାଗଲା ଯେ ଏଟା ସତା ବି ନି ଖିଆ କାନ୍ଦିছে ମା। ମାକେ, ପହେଲା ମାକେ ହଜେଇ ଦେବାଟା ବଡ଼ ଦୋଷ ବେଟା। ଇ ମାର୍ କଥା ଦୁଃଖ ଲାଗଲା, ଡାକ୍ତର କହେଲା ଯେ ମୁଇଁ ହେତାର୍ ଲାଗି ହେ ମୋବାଇଲ୍ ନ କହିଛେଁ ଇହାଦେ। ବାବୁ, ପହେଲା ମାକେ ହଜେଇ ଦେଲେ ଦୋଷ ଲାଗ୍ସି। ଦୋଷ ଲାଗ୍ସି। ବହୁତ ଦୁଃଖ ଲାଗ୍ସି କି ନି? ଜନମ କଲା ମାକେ ପଛେ ମା ପିଟି ପାରବା, ଆଉ ମା ପୁଅକେ ପଛେ ପିଟି ପାରବା, ହେଟା ଭଲ୍ ଲାଗ୍ସି। ଆଉ ଉଡ଼ି ଆଲା ପହେଲା ମା ପଲେଇ ଗଲେ ବହୁତ। ମତେ କେନ୍ତା ଲାଗୁଥିବା କହ ତ, ରହିବାର ଦିନ ମୁଇଁ ଚୁପି କରି ବସିଛେ ଆଉ ହଁ, ହେ ମା ଟେ ଦେଖୁନ୍, ହେ ମା ଟେ, ମା ଟେ। 8 ଦିନ ହେଲା ନ ତାକର ଛୁଆକେ ପକେଇ ଛୁଆ ଏ କଥା କହି ସାରିଛନ୍, ପଲେଇ ଗଲେ ମୋର୍ ଛୁଆ। ମା ବୋଲି କରି ନିଜେ ଡାକୁଛେ ସେ ଛୁଆ। ଦେଖୁନ୍ ଆଜ୍ଞା। ଘଣ୍ଟି ବାଜୁଛେ, ପଛେ ଛୁଆ ମା ଠାନ୍‌କେ ଯିମି ବୋଲୁଛେ। ନାଇଁ କାନ୍ଦ ବେଟା, ବହୁତ ନି କାନ୍ଦ, ନି କାନ୍ଦ, ମା, ନି କାନ୍ଦ। ହଁ, ବାକି ମାରବାର ନାଇଁ।